ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ମୁଇଁ ନିହାରିକା ଆପଣମାନକୁ ସ୍ୱାଗତ କରୁଛେଁ ଇଶାନ ସମ୍ବଲପୁରୀ ବ୍ଲଗ୍‌କେ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ଭଲ୍ ଥିବେ ଆଉ ମୁଇଁ ବି ଭଲ୍ ଅଛେଁ। ଆଉ ଆଜି ଆମେ ବାହାରଲୁ ଇଟା ବୁର୍ଲା ହସ୍ପିଟାଲ। ତ ବୁର୍ଲା ଟିକେ ଯାଉଛୁଁ, ମୋର୍ ଶାଶୁର ମାନେ ମାର MRI କରାବାର ଅଛେ। ତାକର୍ ଗୁଡ଼ ଆକ୍ଚୁଆଲି କିନି ବହୁତ ଦିନୁ ଚିଉଥିଲା, ବେଲେ କାଣା ଅଛେ କେନ୍ତା ଅଛେ ବୋଲିକରି ଟିକେ ଭଲ୍ କରି ଦେଖବାର୍ ଲାଗି, ମାନେ ଜାନବାର୍ ଲାଗି ଆମେ ଯାଉଛୁଁ ଇଟା। ତ ଏଟା ଆମେ ବାହାରି ଗଲୁ ଗାନ୍ଧୀ ଛକରୁ ଝାରସୁଗୁଡ଼ା ଆଡ଼େ। ଏଟା ହଉଛେ ଆମର୍ ଗାନ୍ଧୀ ଛକର ବଜାର, ଡେଲି ମାର୍କେଟ ବସସି। ଆଗୁ ତ ମାନେ ହପ୍ତାରେ ଥରେ ବସୁଥିଲା, ଲେକିନ୍ ଏଥର ସବୁଦିନ ବସୁଛେ। ଇ କୋରୋନା ହେଲା ଦିନୁ କିନି ଲକଡାଉନରେ ସବୁଦିନ ଏନ୍ତା ବସୁଛେ ଏଟା। ତ ଏଟା ଆମର୍ ଗାନ୍ଧୀ ଛକ୍। ତାପରେ ଇନୁ ଯିମୁ ଆମେ ଝାରସୁଗୁଡ଼ା ରୋଡ। ଏଟା ହଉଛେ ଝାରସୁଗୁଡ଼ାର ମେନ୍ ରୋଡ। ତାପରେ ଆମେ ଯାଉଛୁଁ। ଦେଖୁନ୍, ଆମର୍ ଝାରସୁଗୁଡ଼ା ଗାନ୍ଧୀ ଛକ୍ ପାଖର୍ ପାଖର୍ ଲୋକମାନେ ତ ଜାନିଥିବେ। ତାପରେ ଇନ ଗୁଟେ ଟୋଲ୍ ଗେଟ୍‌ଟେ ପଡ଼୍ସି ଆମର୍ ଗାନ୍ଧୀ ଛକରୁ ଝାରସୁଗୁଡ଼ା ଗଲା ବେଲେ, ତ ସେଟାକେ ଆମେ ଏଟା କ୍ରସ୍ କରି ସାରଲୁ ଇହାଦେ। ଇନୁ ଆକ୍ଚୁଆଲି ରୋଡରେ ବହୁତ ଟ୍ରକ୍, କୋଇଲା ଟ୍ରକ୍ ମାନେ ସବୁ ଆଏସି ଯାଏସି ଏନ୍ତା, ତ ବହୁତ ଡଷ୍ଟି। ସିଧା ଗଲେ ଦେଖୁନ୍ ଝାରସୁଗୁଡ଼ା ସିଧା ରୋଡଟା, ଲେଫ୍ଟରେ ସୁନ୍ଦରଗଡ଼, ରାଇଟ୍‌ରେ ସମ୍ବଲପୁର। ରାଇଟ୍ ଆଡ଼େ ଆମେ ଯିମୁ, କାଁ ହେଲେ ଆମକୁ ବୁର୍ଲାକେ ଯିବାର ଅଛେ। ତ ଏଟା ସମସ୍ତେ ଜାନିଥିବେ, ଇନର୍ ପ୍ରାୟ ଲୋକ୍ ଜାନିଥିବେ ଇ ଜାଗା, ବାଇପାସ୍ ଜାଗା ଏଇଟା ଝାରସୁଗୁଡ଼ାର। ତାରପରେ ଏଇଟା ଆମେ ଯିମୁ, ଗୁଟେ ପେଟ୍ରୋଲ ପମ୍ପ ପଡ଼ବା, ପେଟ୍ରୋଲ ଭରମୁ। ପେଟ୍ରୋଲ ଭରଲେ ତ ସୁନା ଭରଲା ଲେଖେ ଲାଗୁଛେ, ଯେନ୍ତା ରେଟ୍ ହେଇଗଲାନ ଯେ। ଦେଖୁନ୍, "No mask, no fuel, very good message for all." ଲେକିନ୍ କେହି ବି ଇଟାକେ I think ନାଇଁ ମାନବାର୍ ଇହାଦେ ଇ ଟାଇମ୍‌ରେ। କାଁ ହେଲେ ଯେ କୋରୋନା ପୁରା ନୁହେଁ ଯାଏ, ତ ମାନବାରଟା ବହୁତ ଜରୁରୀ ଏ ସମସ୍ତଙ୍କର୍ ଲାଗି। ସମସ୍ତେ ମାସ୍କ ଲଗାବାର କଥା ଆଉ ଘରୁ ହିଁ ବାହାରବାର କଥା ଇହାଦେ ବି। ତ ଝାରସୁଗୁଡ଼ାନୁ ସମ୍ବଲପୁର ଗଲା ବେଲେ ଯେନ୍ ରୋଡଟା ଅଛେ କିନି, ଭଲ୍ ଲାଗ୍ସି, ରୋଡ ମାନେ ସବୁ ଭଲ୍ ଅଛେ, ଲେକିନ୍ କୋଇଲା ଏତ୍କି ଉଠ୍ସି ଯେ କିନି, ଯେ ଦେଖୁନ୍ ପ୍ଲାଣ୍ଟ ମାନେ କେନ୍ତା ଅଛେ ଯେ ହେନୁ ପୁରା ପ୍ଲାଣ୍ଟ ତ ପୁରା କଲା ହେଇଯାଇଛେ। ତ ହେନ୍ତା ହ୍ୱାଇଟ୍ ସାର୍ଟଟେ ପିନ୍ଧିକରି ଯଦି ବାଇକ୍‌ରେ ଆଏବ ବେଲେ କିନି ରୋଡେ ପୁରା କଲା ଡୁଇଁ ଡୁଇଁ ହେଇଯିବ। ଆଉ ଲୋକ୍ ଚିହ୍ନବାରଟା ମୁସ୍କିଲ୍ ଏ, ଏତେ କୋଇଲା, ଏତେ ଡଷ୍ଟ ଉଠ୍ସି ଇ ରୋଡରେ ଯେ, ତ ଗାଡ଼ି ନିହାତି ଜରୁରୀ ଏ ଯିବାର୍ ଲାଗି। ତ ଏଟା ଆମେ ପହଞ୍ଚି ଗଲୁ ପଧାନପାଲିର ଗୁଟେ ହୋଟେଲ ଅଛେ, ତ ଯେଭେ ବି ଆଏଲେ ଆମେ ଇନକେ ଆଏସୁଁ। ଆଉ ଇ ଜାଗାର ଚାଟ୍‌ଟା ବହୁତ ଭଲ୍ ଲାଗ୍ସି ଆମକୁ, ଆମକୁ ନାଇଁ ସମସ୍ତଙ୍କୁ। ସେନ ବହୁତ ଭିଡ଼ ହେସନ୍ ସବୁବେଲେ। ଇହାଦେ କୋରୋନା ଲାଗି ଟିକେ ମାନେ କମ୍ ଅଛନ୍, ଲେକିନ୍ ଆମେ ଯେବେ ବି ଆଏସୁଁ ଯାଏସୁଁ ଇନ ଅଟକିସୁଁ। ଆଉ କେହି ବି ଯଦି ଆଏବେ ବେଲେ ଟ୍ରାଏ କରବେ, ଇନର୍ ଜିନିଷ ମାନେ ବହୁତ ବଢ଼ିଆ ବନାସନ୍ ଇନ। ନାୟକ ହୋଟେଲ ଏଇଟା ପଧାନପାଲିର। ଉପରେ ବି ରୋଡ ବନିଛେ ଏନ୍ତା। ଆଉ ଇଟା ଦେଖୁନ୍ ଗୁଟେ ହୋଟେଲ ଅଛେ, କାଏଁ ହୋଟେଲ ତାର୍ ନାଁ, ନାୟକ ହୋଟେଲ ଲେଖା ହେଇଛେ, ନାୟକ ହୋଟେଲ ଲେଖା ହେଇଛେ। ତ ଇନ ଆମେ ଅଟକି ହେଇଛୁଁ। ଇ ହୋଟେଲରେ ନା ଆକ୍ଚୁଆଲି ଚାଟ୍ କାଣା କାଣା ଭଲଟା ମିଲସି, ମୁଇଁ ଇନ ଟେଷ୍ଟ ବି କରିଛେଁ, ଭଲ୍ ଲାଗ୍ସି ଚାଟ୍‌ଟା ଇନର୍‌ଟା। ତ ଇନ ଆମେ ଯେବେ ବି ଆଏଲେ ଅଟକିସୁଁ। ଆଉ ମୋର୍ ହଜବେଣ୍ଡ ଆଉ ମା ଯାଇଛନ୍ ହୋଟେଲକେ ଭିତରକେ। ହଁ, ଇଟା ନାୟକ ହୋଟେଲ ପ୍ରଧାନପାଲି ଲେଖା ହେଇଛେ, ଲେଖା ହେଇଛେ ବୋଲି ଜାନଲି। ଆକ୍ଚୁଆଲି ମୁଇଁ ତାକୁ କେବେ ପଚରେଇ ବି ନାଇଁ। ତ ଇ ଜାଗା ଏଇଟା, ଆପଣମାନେ ବି ଯଦି କେବେ ଆଏବେ ବେଲେ ଇନ ସିଓର ଅଟକିବେ ଆଉ ଟେଷ୍ଟ କରବେ। ଇନ ଚାଟ୍‌ଟା ଭଲ୍ ଲାଗ୍ସି ଆଉ ବହୁତ କିଛି ଜିନିଷ୍ ବି ମିଲସି। ତ ଅଟକି କରି ଟ୍ରାଏ କରବେ ଇନର୍‌ଟା କେଭେ, ଆପଣମାନେ କେବେ ବି ଯଦି ଆଏବେ ବେଲେ। ଟିକେ ଟାଇମ୍ ଲାଗ୍ବା ଲେଖେ ଲାଗୁଛେ ଆମକୁ, ଅଧା ଘଣ୍ଟା ଲେଖେ ଇନ ଅଟକିବା ଲାଗି ହିଁ ପଡ଼ବା। ତ ଦେଖୁନ୍, ପଲେଇ ଆଏଲା ମୋର୍ ଚାଟ୍। ତ ମୁଇଁ ସିଙ୍ଗଡ଼ା ବାଲା ଚାଟ୍ ମଗେଇଥିଲି, କାଁ ହେଲେ ଯେ ମତେ ସିଙ୍ଗଡ଼ା ହିଁ ଭଲ୍ ଲାଗ୍ସି, ଅଲଗାଟା ଭଲ୍ ନାଇଁ ଲାଗେ। ବାକି ଅଲଗାରେ ବି ମାନେ ବନାସନ୍, ଯେନ୍ତାକି ଆଲୁ ଚପ୍ କାଣା କାଣା ଅଲଗା କାଣା କାଣା ଦେଇକରି ବି ବନାସନ୍। ତ ଏନଟା ବହୁତ ଭଲ୍ ଲାଗ୍ସି। ମୁଇଁ ଘରୁ ଆକ୍ଚୁଆଲି କିଛି ଖାଇକରି ନାଇଁ ଯାଇଥାଇ ସକାଲୁ, ବେଲେ ହେନ ଫେର୍ ଅଟକିସି ଆଉ ଖାଏସି। ଆକ୍ଚୁଆଲି ହେଥିଲାଗି ମୁଇଁ ନାଇଁ ଖାଏ ଘରୁ, ତ ଇନଟା ଖାଏବାର୍ ଲାଗି। ତ ମତେ ବହୁତ ଭଲ୍ ଲାଗ୍ସି, ବେଲେ ଏଇଟା ଆନି ଦେଇଛନ୍ ଆଉ ଆମେ ଖାଇମୁ ଇନୁ। ତାପରେ ଫେର୍ ଆମର୍ ଜର୍ଣ୍ଣି ଷ୍ଟାର୍ଟ ହେଇଯିବା। ତ ଆଜି ଯେନ୍ ଆମେ ଯିମୁ କିନି, ଆପଣମାନଙ୍କୁ ଦେଖାମି ଗୋଟେ ଭ୍ୟୁ ଏ, ବହୁତ ବଢ଼ିଆ ଲାଗ୍ସି ସେ ଜାଗାଟା, ଫଟୋ ହେବାର୍ ଲାଗି ବେଷ୍ଟ ପ୍ଲେସ୍ ଏ ସେଟା। ତାପରେ ଆମେ ଯେନ୍ ରାସ୍ତାରେ ଯାଉଛୁଁ କିନି, ଇଟା ଦେଖୁନ୍, ସେ ଏରୋଡ୍ରମ୍ ଜମାଦାରପାଲିର ଏ, ଆଉ ସିଧା ଗଲେ ସେ ଏରୋଡ୍ରମ୍ଟା ଏ, ଆଉ ଆମେ ଯାଉଛୁଁ ରାଇଟ୍ ସାଇଡ୍। ତ ରାଇଟ୍ ସାଇଡ୍ରେ କାଣା ଅଛେ ଯେ ଦେଖୁନ୍, ଇଟା ହଉଛେ ଡାଇକ୍। ତ ଡାଇକ୍ ଆଡ଼ୁ ଆମେ ଆଜି ଯିମୁ ବୋଲି ଭାବଲୁ। ପ୍ରାୟ ମାନେ ମନ୍ ଲାଗଲେ ଇଆଡ଼ୁ ପଲାସୁଁ, ଭଲ୍ ଲାଗ୍ସି ଆମକୁ। ମାନେ ଭିୟୁଟା ଇନର୍ କିନି ବହୁତ୍ ଭଲ୍ ଲାଗ୍ସି। ଦେଖୁନ୍, ପାନି କେତେ ଅଛେ ଆମର୍ ମହାନଦୀରେ ଯେ। ଆଉ ଇନ ଅଲଗା ମାସେ ବି ଭଲ୍ ଲାଗ୍ସି, ଆଉ ଇହାଦେ ମାନେ ସବୁ ମାସେ ଏଇଟା ହିଁ ଗୁଟେ ଭଲ୍ ଲାଗ୍ସି, ବହୁତ୍ ବଢ଼ିଆ ଜାଗାଟେ। ତ ଏଇଟା ବର୍ଷା ଆଏ ବୋଲିକିରି, ବର୍ଷା ମାସ୍ ଆଏ ବୋଲିକିରି ଦେଖୁନ୍ ଏଇଟା କେନ୍ତା ଗ୍ରୀନ୍ ଗ୍ରୀନ୍ ସବୁଆଡ଼େ ଦିଶୁଛେ, ଗଛମାନେ ପୁରା ଗ୍ରୀନ୍, ବହୁତ୍ ଭଲ୍ ଲାଗୁଛେ, ହରା ଭରା ପୁରା ହରିୟାଲିରେ ଭରା ଲେଖେ ଲାଗୁଛେ। ତାରପରେ ଇଟା ପୁରା ଭିୟୁଟା ଦେଖବେ ଆପଣ, ଦେଖୁନ୍ କେତେ ବଢ଼ିଆ ଲାଗୁଛେ ପାନି। ବର୍ଷାର୍ ଲାଗି ମାନେ ପାନିଟା ଏନ୍ତା ହେଇଯାଇଛେ, ଲେକିନ୍ ଯେତେବେଲେ ଶୀତ ମାସେ ଆଇଲେ କିନି ବହୁତ୍ ଭଲ୍ ଲାଗ୍ସି, ପୁରା ପାନି କ୍ଲିୟର୍ ଥିସି। ଆଉ ଥରେ ଆମେ ଏନ୍ତା ଶୀତ୍ ମାସେ ଆଇଥିଲୁ ବେଲେ କିନି ପୁରା ଆକାଶ ଆଉ ପାନି ମିଶି ଯାଇଛେ ଲେଖେନ୍ ଦିଶୁଥିଲା। ତ ଆମେ ଘାଏ ଅଟକିଲୁ, ଖରା ବି ଟିକେ ଟିକେ କରୁଥିସି, ବହୁତ୍ ବଢ଼ିଆ ଲାଗ୍ସି। ମାନେ ଇମାଜିନ୍ କଲେ ମାନେ ହେ ଟାଇମ୍ରେ ମାନେ ଖରା କରୁଥିବା, ଶୀତ୍ ମାସ୍ ଥିବା, ସକାଲ ସକାଲ ଟାଇମ୍ ଥିବା, ଥରେ ଆସିଥିଲୁ, ବହୁତ୍ ବଢ଼ିଆ ଲାଗଲା। ସବୁବେଲେ ହିଁ ଇନ ଭଲ୍ ଲାଗ୍ସି। ଖରା ମାସେ ସନ୍ଧ୍ୟା ଟାଇମ୍ରେ ଯେତେବେଲେ ସନସେଟ୍ ହେସି କିନି, ହେତେବେଲେ ବି ଇ ଜାଗାରେ ବହୁତ୍ ବଢ଼ିଆ ଲାଗ୍ସି। ବହୁତ୍ ଲୋକ୍ ଆଏସନ୍ ଇନକେ ଏନ୍ଜୟ କରବାର୍ ଲାଗି, ଫଟୋ ହେବାର୍ ଲାଗି। ବହୁତ୍ ଗାନା ମାନେ ବି ଇନ ବୋଧେ ସୁଟିଂ ହେଇଛେ ସମ୍ବଲପୁରୀର। ତ ସେ ଜାଗାଟା ଚାଲୁନ୍ ଦେଖାମି ଆପଣମାନଙ୍କୁ, ଯେନୁ କି ଗୀତ ମାନେ ସୁଟିଂ ହେସି ଇନୁ। ଦେଖୁନ୍, ଇନୁ ପାହାଡ଼ଟେ ଅଛେ, କେନ୍ତା ଦିଶୁଛେ। ମାନେ ଇହାଦେ ଏନ୍ତା ଦିଶୁଛେ ପାନିଟା, ଲେକିନ୍ କ୍ଲିୟର୍ ଥିଲେ ନା ଆଉ ଭଲ୍ ଲାଗ୍ସି। ତ ଏନ୍ତା ଲାଇଟ୍ ମାନେ ବୋଧେ ଜଲସି ରାତିରେ, ଲେକିନ୍ ଇ ଜାଗାରେ ଅନସେଫ୍ ଏ ହେବାରଟା। ଦିନ୍ ବେଲେ ହିଁ ଭଲ୍ ଏ ଏଇଟା। ତାର୍ ତଲେ ଗୁଟେ ରୋଡ୍ଟେ ଅଛେ, କଞ୍ଚା ରାସ୍ତା ଗୁଟେ। ମାନେ ଆମେ ଯେନ୍ ଯାଉଛୁ କିନି, ତାର୍ ଲେଫ୍ଟ ସାଇଡ୍ର ତଲେ ଗୁଟେ କଞ୍ଚା ରୋଡ୍ଟେ ଅଛେ, ହେନୁ ସାଇକେଲ୍ ଏସବୁ ଯାଏସି। ତ ଏଇଟା ସେ ବ୍ରିଜ୍ ଟାଇପ୍ର ଅଛେ, ଦେଖୁନ୍। ହେ ଜାଗାରେ ବୋଧେ ଗୀତ ମାନେ, ସମ୍ବଲପୁରୀ ଗୀତ ମାନେ ବହୁତ ସାରା ସୁଟିଂ ହେଇଛେ। ଆଉ ଆମେ ବି ଇନୁ ଅଟକିମୁ ଫଟୋ ହେବାର୍ ଲାଗି। ତ କେତେଟା କ୍ଲିକ୍ କରିଛେ ଆମେ ଫଟୋ, ଦେଖାମି ଆପଣମାନଙ୍କୁ କେତେଟା ଆମର୍ ସେଲଫି। କେନ୍ତା ବଢ଼ିଆ ଉଠ୍ସି ଯେ କେହି ବି ଆଇଲେ ଇନୁ ଅଟକିବେ, ବହୁତ ସାରା ଲୋକ୍ ହେନ ଅଟକିଥିସନ୍। ଆଉ ଏଇଟା ହଉଛେ ସେ ଜାଗା। ତ ଆମେ ବି ଟିକେ ଅଟକିମୁ, ଘାଏ ବାଗିର୍ ବସ୍ମୁ, କାଁ ହେଲା ଯେ ବେଶୀ ବେଲ୍ ହେଲେ ଇନୁ ଲେଟ୍ ହେଇଯିବା। ଇନୁ ତ ବସିଥା ଲେଖେ ଲାଗ୍ସି ଯେନ୍ତା ଆଟମୋସ୍ଫିୟରଟା ଥିସି ଯେ, ଲେକିନ୍ କାଁ କରବ, ଇନୁ ଯିବାର୍ ଲାଗି ହିଁ ପଡ଼ବା। ଦେଖୁନ୍ ସେ କଞ୍ଚା ରାସ୍ତା, ଯେନ୍ ରାସ୍ତାର କଥା ମୁଇଁ କହୁଥିଲି। ଆଉ ଇନୁ ବହୁତ ମାନେ ପାନି ଯାଉଛେ। ଦେଖୁନ୍, ଗୁଟେ କେନାଲଟେ ଅଛେ, ବହୁତ ବଡ଼ କେନାଲଟେ। ଏଟା ବି ବହୁତ ଭଲ୍ ଲାଗ୍ସି। ଇମାଜିନ୍ କରୁନ୍ କି ଖରା ମାସେ କେନ୍ତା ଲାଗୁଥିବା ଏଇ ଜାଗାଟା। ପୁରା କ୍ଲିୟର ପାନି, ଗାଡ଼ି ମଟର ବି ବହୁତ ସାରା ଆସୁଥିସି। ଲୋକମାନେ ତ ରୋଡେ ବସି ବସି ବି ଫଟୋ ହେଇଯାଏସନ୍। ଲେକିନ୍ ମତେ ଡର ଲାଗ୍ସି, ଠିଆ ହେଇଥିବ ବୋଲେ ଗାଡ଼ି ଚେପି ଦେବା ଆସିକରି ପଛାଡୁ, ଜାନି ନାଇଁ ପାର। ବୋଲେ ଆମେ ହେତ୍କି ସାହସ ଟିକେ ନାଇଁ କରିପାରୁ ଇ ଜାଗାରେ। ଦେଖୁନ୍ କେନ୍ତା ବଢ଼ିଆ ଭିଉ ଏ, ଏଟା ଉପରୁ ତଲର ଭିଉ ଏ। ଆଉ କେତେଟା ଫଟୋ ମୁଇଁ କ୍ଲିକ୍ କରିଛେଁ ଦେଖୁନ୍, ମୁଇଁ ମାନେ ମୋର୍ ହବି କ୍ଲିକ୍ କରିଛନ୍ ଟା। ବହୁତ ବଢ଼ିଆ ଆଏସି ଫଟୋ ମାନେ ଇନୁ। ସମସ୍ତେ ଅଟକିସନ୍, ଯେ କେହି ବି ଇଆଡୁ ଗଲେ ନା, ସମସ୍ତେ ଘାଏ ଇନୁ ଅଟକି କରି ହିଁ ଯାଏସନ୍। ଇ ଜାଗାରେ ଛାଡ଼ି କରି ଯିବାର୍ ଲାଗି ଚାହାନ୍ ନାଇଁ କେହି ବି। ତ ତାପରେ ସିଧା ଆମେ ବାହାରି ଗଲୁ ବୁର୍ଲା। କାଁ ହେଲା ଯେ ଆମେ ଯଦି ଇଆଡ଼େ ଲେଟ୍ କରମୁ ବୋଲେ ଡକ୍ଟର ହସ୍ପିଟାଲର କଥା ଏ, ଆଉ ଲେଟ୍ ହେଇଯିବା। କାଁ ହେଲା ଯେ ରାତିରେ ଆମକୁ ରିଟର୍ନ ବି କରବାର ଅଛେ, ହେନ୍ତେ ତ ଆମେ ଏତେ ଦୂର ଆସିଛୁ ବୋଲେ ହେଥିଲାଗି ଆମେ ଆଉ ଲେଟ୍ ନାଇଁ କରିକରି ସିଧା ଗଲୁ ବୁର୍ଲା। ତାପରେ ମା'ର ଯେନ୍ MRI କରାବାର ଥିଲା, ସେଟା ଗୁପ୍ତା ଡାଇଗ୍ନୋସିସ୍ରେ କରାଲୁ, ଆଉ ସେନୁ CT scan ବି ହେସି। ତାପରେ ଇଟା ଆମେ ପହଞ୍ଚି ଗଲୁ, ସେ ଯେନୁ କରାବାର ଅଛି ମା'ର MRI। ତ ଇନୁ ଯେତେବେଲେ ପହଞ୍ଚିଲୁ, କହିଲେ କି 3 ବଜେ ଟାଇମ୍ ଦେଲେ। ଆମେ ତ ପହଞ୍ଚି ଯାଇଥିଲୁ ନ 11 ବଜେ। ତ 3 ବଜେ ଫେର୍ ଖାଇ ପିଇ କରି ଆଇମୁ ବୋଲି ଭାବଲୁ। ତ ଇନ ପାର୍କିଂର ସୁବିଧା ବି ଅଛେ ଲେଖେ ଲାଗୁଛେ। ତ ତ ଆମେ ଇନୁ ନାଇଁ ରହି, ପଚରେଇ କରି ସିଧା ଟାଇମିଂଟା କହିଲେ ବେଲେ ଆମେ ପଲେଇ ଗଲୁ, ଆଉ ନାଇଁ ରହିନ, କେତେ ଅଟକିବ। ତ ସେନୁ ଗୁଟେ ମାମା ଘର ଅଛନ୍, ଆମର୍ ରିଲେଟିଭ୍ସ ଅଛନ୍ ବେଲେ ସେନକି ଆମେ ଯାଇଥିଲୁ। ତ ସେନୁ ଖାନା ପିନା ସବୁ ସେନୁ କଲୁ। ତ ଆମର୍ ଇଶାନକେ ଦେଖୁନ୍, କାହାକେ ବି ଅକଲିଆ ନାଇଁ ଦେଖେ, ପହଲା ପହଲା ଟିକେ ଷ୍ଟ୍ରେଞ୍ଜର ଲେଖେଁ କରବା, ଲେକିନ୍ ତାପରେ ପୁରା ମିଶିଯିବା। ତ ଏଇଟା ତାକର ଗୁଟେ ଫ୍ଲିପକାର୍ଟନୁ ମଗେଇଥିଲେ ଗୁଟେ ମସଲା ଡବା, ଦେଖୁନ୍ କେତେ ବଢ଼ିଆ ଦିଶୁଛେ। ହେଟାକେ ବଲ୍ ଆଏ ବୋଲି ନେମି ବୋଲି କହୁଥିଲା, ନେଇଯିମୁ ବୋଲୁଥିଲା। ତ ଦେଖୁନ୍ କେନ୍ତା ତାକେ ଭଲ୍ ଲାଗୁଛେ ବୋଲି ଦେଖୁଛେ। ବହୁତ ଭଲ୍ ଜିନିଷଟେ ଏ ନା, ଉପରେ ଏବେ ଫୁଲ୍ ବି ସଜେଇକରି ରଖିପାରବେ, ହେଟା ଗୁଟେ ଫୁଲ୍ ରଖବାର୍ ଲାଗି ବି ଦେଇଛେ ହେନ୍ତାଟା। ତ ବଢ଼ିଆ ଲାଗ୍ସି କିଚେନ୍ରେ ଭଲ୍ ଭଲ୍ ଜିନିଷ୍ ମାନେ ଅର୍ଗାନାଇଜ୍ କରିକରି ରଖବାର୍ ଲାଗି। ତ ଦେଖୁନ୍, ଆମର୍ ଇଶାନ ଇଟା ନେଇଯିମୁ କହୁଛେ। ତ ସେମାନେ ବି ବହୁତ ବଢ଼ିଆ ଫ୍ୟାମିଲିୟର ଆନ୍, ବହୁତ ଭଲ୍ ଲାଗଲା ତାଙ୍କୁ ମିଶିକରି। ମୁଇଁ ଆକ୍ଚୁଆଲି କେଭେ ନାଇଁ ଯାଇ ତାକର୍ ଘରକେ, ଏଇଟା ଫାର୍ଷ୍ଟ ଟାଇମ୍ ଲାଗି ଗଲି। ଲେକିନ୍ ଲୋକମାନଙ୍କର ମାନେ ବିହେଭିୟରନୁ ଜାନି ପକାବ କି ସେମାନେ କେନ୍ତା ଆନ୍। ବହୁତ ବଢ଼ିଆ ଲାଗଲା ତାକର୍ ଘରକେ ଗଲି ବେଲେ। ଆମର୍ ତ ମୋର୍ ମା ଘର୍ ଆଡ଼େ ବି ରିଲେସନ୍ ବାହାରି ଗଲା। ହେନ୍ତା ହେସି ନା, ଗୁଟେ କାଷ୍ଟର ମାନେ ଥିବା ବେଲେ ମାନେ ଶ୍ୱଶୁର ଘର୍ ଆଡ଼ୁ ବି ବାହାରି ଯିବା, ମା ଘର୍ ଆଡ଼ୁ ବି ବାହାରି ଯିବା, ହେନ୍ତା ହେସି ସମସ୍ତେ। ତ ବହୁତ ଭଲ୍ ଲାଗଲା ମତେ ହେନୁ ଯାଇକରି। ତ ଦେଖୁନ୍, ଆମର୍ ଇଶାନ ଇଟା ଖେଲୁଛେ। ତ ଇ ଭିଡ଼ିଓକେ ମୁଇଁ ଇନୁ ଏଣ୍ଡ ହିଁ କରମି। ଆଉ ଆକ୍ଚୁଆଲି କାଣା ହେଲା ନା, ଆମେ ରାତି ହେଇଗଲା ଆଇବାର୍ ଲାଗି ସେନୁ, ସେ ମାମା ଘରେ ମାନେ ଖାଇ ପିଇ କରି ରହିକରି ଆଇଲା ବେଲେ ଟିକେ, ଆଉ ତାପରେ କରା ହେଲା MRI ମାର ବେଲେ କିନି ଟିକେ ଲେଟ୍ ହେଇଗଲା। ତ ଆମେ ଆଉ କେନ୍ସିନିକେ ଯାଇ ନାଇଁ। ତ ଏଇଟା ଦୁଇପହରର ଖାନା ପିନା ଚାଲିଛେ। ଆଉ ମା ଆଉ ଇ କଲା ବି ତାପରେ ହେଟା କରି 3 ବାଜିଗଲାନ ବୋଧେ ଏଇ ଟାଇମ୍ରେ। ତ MRI କରି ଗଲେ ବେଲେ ଆମେ ତାପରେ ଏଇଟା ଦୁହି ମା ପୁଅ ଇନ ଥିଲୁ। ତ ବୁଲା କିନ୍ଦ୍ରା ଟିକେ ଆମର ଚାଲିଥିଲା ଇନ। ଦେଖୁନ୍ କେତେ ବଢ଼ିଆ ଗଛ୍ ମାନେ ଜଗେଇଛନ୍, ଲେମ୍ବୁ ଗଛ, ଫୁଲ୍ ଗଛ୍, ବହୁତ ସାରା ଗଛ୍ ଥିଲା ତାକର୍ ବାରିଆଡ଼େ। ବଢ଼ିଆ ଲାଗଲା ଇନ ବୁଲିଲି ମୁଇଁ ଦୁଇପହରେ। ଆଉ ତାରପରେ ସେମାନେ ଆଇଲେ ବେଲେ ଏଥର ଆମେ ବାହାରି ବୁରା କରି ଫିର୍ ବି ହେଇଗଲା, ଟାଇମ୍ ହେଇଗଲା, ଟିକେ ଲେଟ୍ ହେଇଗଲା, ମାନେ 6-7 ବାଜିଗଲା। ତ ଆଜିର ଭିଡ଼ିଓଟା ମୁଇଁ ଇନୁ ଏଣ୍ଡ କରୁଛେଁ। ଆପଣମାନଙ୍କୁ ଯଦି ଭଲ୍ ଲାଗଲା ବେଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ସେୟାର କରବାରଟା ନାଇଁ ଭୁଲବେ। ଆଉ ପ୍ଲିଜ୍ ଏନ୍ତା ଭଲ୍ ପାଇବାର ମତେ ସବୁବେଲେ ଦଉଥିବେ।